ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଆଜି ଇଟା ଗୁରୁବାରର ବାସି ଏ, ଶୁକ୍ରବାର ଯେନ୍ଟା କି। ମୁଇଁ ତ ଗୁରୁବାର ନାଇଁ କରି, ମୋର୍ ବଡ଼ମା ଏକ୍ସପାୟାର ହେଇଯାଇଥିଲେ ବେଲେ ତାଙ୍କୁ କାଲି 7 ଦିନ ହେଲା ବେଲେ ସେଇଟା ଯେନ୍ ରୀତିନୀତି ଅନୁସାରେ ଯେନ୍ କରସନ୍ ଜିନିଷଟା ମୁଇଁ କଲି କାଲି। ତ ସେଥିର୍ ଲାଗି ବୋଲି ଗୁରୁବାର ନାଇଁ କରିପାରିଲି। ଆପଣମାନଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେ, ଯେନ୍ମାନେ ବି ମୋର୍ ଚ୍ୟାନେଲ୍ ଦେଖୁଛନ୍ ଆଉ ସବସ୍କ୍ରାଇବ୍ ନାଇଁ କରି ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍ ବଜେଇଦେବେ, ଯେନ୍ଟା କି ମୁଇଁ ଭିଡ଼ିଓ ଯେନ୍ଟା ବି ଛାଡ଼ମି ଆପଣମାନଙ୍କର୍ ନିକେ ଯିବା ନୋଟିଫିକେସନ୍। ଆଉ ଇଟା ଗୁଟେ ମତେ ବହୁତ ଖରାପ ଲାଗୁଛେ, କେଁ ହେଲା ଯେ ବେଲେ ମୋର୍ ଯେତ୍କି ସବସ୍କ୍ରାଇବର୍ ଅଛନ୍ ସେତ୍କି ଭ୍ୟୁଜ୍ ନାଇଁ ଆସ୍ବା। ସାୟଦ୍ ମୋର୍ ଗଲତି ଥିବା ୟା ତ ୟୁଟ୍ୟୁବ୍ରେ ଯେନ୍ ସେଟିଂ ଥି, ୟା ତ ଫିର୍ ଆପଣମାନେ ଯଦି ସବସ୍କ୍ରାଇବ୍ କରିଛନ୍, ବେଲ୍ ଆଇକନ୍ ନାଇଁ ଜାକିଥିବେ, ସେଥିର୍ ଲାଗି ବୋଲି ନାଇଁ ଯାଇପାରବା। ତ ଠିକ୍ ଅଛେ, ମୁଇଁ ଯେନ୍ ବି ଭିଡ଼ିଓ ଏଥର ଛାଡ଼ମି, ଆପଣମାନେ ଯେନ୍ମାନେ ନୂଆ ଦେଖୁଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ଆଉ ବେଲ୍ ଆଇକନ୍ ଅନ୍ କରବେ, ତ ଯେନ୍ ବି ଭିଡ଼ିଓ ମୁଇଁ ଛାଡ଼ମି ଆପଣମାନେ ଦେଖିପାରବେ। ଆଉ ମାନେ ବହୁତ ସାରା ଜିନିଷ୍ ଅଛେ ଯେନ୍ଟା କି ମୁଇଁ ନିଜେ କହେବା ଲାଗି ଚାହୁଁଛେ, ମୋର୍ ଯେନ୍ ଦୁଃଖ ସୁଖ ବି, ହେଲେ ସେଟା କହି ନାଇଁ ପାରବାର୍। କାଁ ହେଲା ବେଲେ ଟାଇମ୍ ନାଇଁ ମିଲବାର୍ ମତେ। ଛୁଆ ମୋର୍ ଛୋଟ୍ ଅଛେ, ସେଥିର୍ ଲାଗି ବୋଲି ମୁଇଁ କିଛି ଭିଡ଼ିଓ ବନେଇକରି ଛାଡ଼ି ନାଇଁ ପାରବାର୍, ଆପଣମାନଙ୍କୁ ଦେଖେଇ ନାଇଁ ପାରବାର୍। ଆଉ ଇଟା ଫିଲହାଲ୍ ମୁଇଁ ଘରେ ଅଛେ, ଦେଖୁନ୍, ଗାଧିକିରି ଆସ୍ଲି ଆଉ ଭାବଲି ଆପଣମାନଙ୍କୁ ଟିକେ ଆଜି ଭିଡ଼ିଓ ବନେଇକରି ଦେଖେଇ ଦେସି କହିକିରି। ଆଉ ଛୋଟ୍ ନୁ ହେଇକିରି ବଡ଼୍ ହେସନ୍ ଧୀରେ ଧୀରେ କରି, ଏଇଟା ସମସ୍ତଙ୍କର କଥା ଏ। ଆଜି ମୁଇଁ ଛୋଟ୍ ୟୁଟ୍ୟୁବର୍ ଅଛେଁ, ବଡ଼୍ ହେବାର୍ ଲାଗି ହେଲେ ମତେ ମେହନତ୍ ମାନେ କାଣା କି ଯେନ୍ଟା ବି ଅଡ଼ିଏନ୍ସ ଆସୁଛନ୍, ଦେଖୁଛନ୍ ମୋର୍ ଭିଡ଼ିଓରେ, ଯଦି ମାନେ କିଛି ଭଲ୍ ଜିନିଷ୍ଟେ ଯଦି ଛାଡ଼ମି ବେଲେ ତ ସେମାନେ ଅଟକିବେ, ୟା ତ ସବସ୍କ୍ରାଇବ୍ କରବେ ଆଉ ଦେଖିବେ। କଥାଟା ହେଇଟେ, ମୁଇଁ ଭଲ୍ ଭିଡ଼ିଓ ଆପଣମାନଙ୍କୁ ଦେଇ ନାଇଁ ପାରବାର୍, ସେଥିର୍ଲାଗି ବୋଲି ସରି ଏ। ଆଉ କାଣା କହେମି ଆଗକେ, ମୋବାଇଲ୍ ବି ନାଇଁ ଥାଇ ମୋର୍ ପାଖେ, ଏଇଟା ନୂଆ ମୋବାଇଲ୍ଟେ ଫିର୍ ଅର୍ଡ଼ର୍ କରିଦେଇଛନ୍। ୟୁଟ୍ୟୁବ୍ର ପଇସା ଆସିଥିଲା, ସେଥିର୍ ପଇସାରେ ଏଇଟା ନୂଆ ମୋବାଇଲ୍ କିନି ଦେଇଛନ୍। ବେଲେ ସେଥିର୍ଲାଗି ବୋଲି ମୁଇଁ ଏଇଟା ଭିଡ଼ିଓଟେ ବନେଇ ପାରଲି। ଆଉ ଏତ୍କି ଦୁଃଖର୍ କଥା ଏ ଯେ ଦେଖୁନ୍, ମୁଇଁ ଆହାଦେ ଏକ୍ଲା ଅଛେଁ, ଏକ୍ଲା ଅଛେଁ, ମୋବାଇଲ୍ ଅଛେ, ହେଲେ ଷ୍ଟାଣ୍ଡ ନାଇଁନ, ହାତେ ଧରିକିରି ମୋବାଇଲ୍ରେ ମାନେ ଭିଡ଼ିଓ ବନାବାରଟା ବଡ଼ା ମୁସ୍କିଲ୍ ଏ। ଆଉ ସେଥିର୍ ଭିତରେ ସମସ୍ତଙ୍କୁ ଦେଖ୍ମି, ରନ୍ଧା ବଢ଼ା କର୍ମି, ସମସ୍ତଙ୍କୁ ଖାନା ପିନା ଦେମି, ତାର୍ ବାଦ୍ ଯାଇକିରି ଭିଡ଼ିଓଟେ ବନାମି ବେଲେ ଏଡ଼ିଟିଂ କର୍ମି। ଏଡ଼ିଟିଂ କଲେ ଆପଣମାନେ ଯେନ୍ମାନେ ବି ଭିଡ଼ିଓ ବନଉଛନ୍ ଜାନି ପାରୁଥିବେ କେତେ ଘଣ୍ଟା ଲାଗ୍ସି ଇଟା। ଏଡ଼ିଟିଂ ନୁ କମ୍ ଥମ୍ବନେଲ୍ଟେ ବନାବାରଟା ବେଶୀ ଟାଇମ୍ ଲାଗ୍ସି। ତ ସେନ୍ତା କଥା ଏ। ଆଉ କାଣା କହେମି, ମୋର୍ନୁ ଯେନ୍ମାନେ ପଛେ ପଛେ ଥିଲେ ଆଗେ ଆଗେ ଗଲେନ, ହେଲେ ମତେ ବହୁତ ଫିଲ୍ ଲାଗ୍ସି। ଠିକ୍ ଏ, ଏନ୍ତା ଆଗକେ ଆଗକେ ଯାଉନ୍। କିଛିଟା କଥା ମୁଇଁ ଟିପ୍ସ ଦେବା ଲାଗି ଚାହୁଁଛେ, ମାନେ ମୋର୍ ଯେନ୍ଟା କି କହେବା ଲାଗି ଚାହୁଁଛେ ଯେ ଏନ୍ତା ଗରିବ୍ ଘରେ ରହିକିରି ବି କରୋଡ଼ କରୋଡ଼ ଟଙ୍କା କମାଲେନ, ଯେନ୍ଟା କି ମାନେ ଇ ୟୁଟ୍ୟୁବ୍ ପ୍ଲାଟଫର୍ମ ଦେଇଛେ। ଆଉ ଯଦି ବି କେନ୍ ମାନେ ଚାହୁଁଛନ୍ ଖୁଲବାର୍ ଲାଗି ଚ୍ୟାନେଲ୍, ବେଲେ ଖୁଲି ପାରବେ। ଆଉ ଯେନ୍ଟା କି ରିଏଲି ଏ, ମାନେ ମୋର୍ ଆଖିଥି ଦେଖଲା ଜିନିଷ୍ ଏ, ସେଟା ସ୍କ୍ରିନସଟ୍ ମାରିକିରି ଆପଣମାନଙ୍କୁ ଦେଖେଇଦେମି, କାଣା ହେଇଛିଟା ଏଟା, ଆଉ କେନ୍ତେକିରି ଗ୍ରୋ ସେମାନେ କରିଛନ୍ ଟା। ଏଟା ମୁଇଁ ବଏଲେ ନୁହେଁ ସେ, ଯେନ୍ ମାନେ ମୁଇଁ ବଲସନ୍ ଭୁଇଁ ପଡ଼ସନ୍, ଏଟା ଜାନଲା କଥା ଏ। ଆଉ ମେହନତ୍ର ଫଲ୍ ସବୁବେଲେ, ମାନେ କାହିଁ ନାଇଁ ଯେ ଥୁଆ ହେଇଥିସି, ଯେତେବେଲେ ହେଲେ ମିଲସି, ମେହନତ କରି ଚାଲିଥିବା ତକ୍। ଆଉ ପେସେନ୍ସ କେତେବେଲେ ନାଇଁ ହାରବେ, ଯେନ୍ ମାନେ ବି ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲୁଛନ୍। ପହଲା ପଏଣ୍ଟ, ଧୀରେ ଧୀରେ କରି, ଧୀରେ ଧୀରେ କରି ଆଗକେ ଯାଏସନ୍। ମୁଇଁ ଯେତେବେଲେ ୟୁଟ୍ୟୁବ୍ ଚ୍ୟାନେଲ୍ ଖୋଲିଥିଲି, ମୋର୍ ଭ୍ୟୁଜ୍ ବହୁତ କମ୍ ଥିଲା, ଯେନ୍ଟା କି ମାନେ ଲୋକ୍ କମେଣ୍ଟ କରନ୍ ମତେ ଯେ ତମେ କାଣା ଶିଖବାର୍ ଜିନିଷ୍ ଛାଡୁଛ କାଁ କରି। ଠିକ୍ ହେ, ଯେନ୍ ମାନେ ବି କମେଣ୍ଟ କଲେ ଶିଖବାର୍ ଜିନିଷ୍ କିଛି ନୁହେଁ ସେ, କିନ୍ତୁ ମୁଇଁ ମୋର୍ ଲାଇଫଷ୍ଟାଇଲଟା ଦେଖଉଥିଲି। ଶିଖବାର୍ ଜିନିଷ୍ ଯଦି ମୁଇଁ ଛାଡ଼ମି ଇହାଦେ ବେଲେ, ଦେଖୁନ୍, ମୁଇଁ ଶିଖବାର୍ ଜିନିଷ୍, ମତେ ତ ଶିଖବାର୍ ଅଛି, ଆଉ ଶିଖବାର୍ ଜିନିଷ୍ଟା କେନୁ ଛାଡ଼ମି? ମୋର୍ ଲାଇଫଷ୍ଟାଇଲଟା ଯେନ୍ଟା ଅଛେ, ଧୀରେ ଧୀରେ କରି ମୁଇଁ ଶିଖମି ବେଲେ କେନ ଯେ ଯେନ୍ ବି ଜିନିଷ୍ ଜାନିଛେଁ, ପହେଲା ଫାର୍ଷ୍ଟ ଲାଙ୍ଗୁଏଜ୍ ଏ। ନିଜେ ଯଦି ଭଲ୍ ଭାଷାଥି କହିପାରଲେ ଯାକି ଗୁଟେ ଜିନିଷ୍ଟେ ଦେଖେଇକିରି ଶିଖେଇ ପାର, ତ କଥାଟା ହେନ୍ତା ଏ। ମୁଇଁ ଭାବୁଛେଁ ଯେ ମୋର୍ ନିଜର୍ ଯେନ୍ ଷ୍ଟାଇଲ୍ଟା ଅଛେ ମୁଇଁ ଦେଖାମି, ତାର୍ ବାଦ୍ ଯାଇକିରି କିଛି ଯେନ୍ ଶିଖବାର୍ ଜିନିଷ୍ଟା ଛାଡ଼ମି କହିକିରି। ତ ହେନ୍ତା ଭାବୁଛେଁ। ଆଉ ଯେନ୍ଟା ବି ଜାନିଛେଁ ସେଟା ମାନେ ସେୟାର କରୁଛେଁ, ଆପଣମାନେ ଦେଖୁଛନ୍, ଏତ୍କି ବହୁତ ଧନ୍ୟବାଦ ଏ। ଆଉ ଯେନ୍ ମାନେ ନୂଆ ବି ଅଛନ୍ ମୋର୍ ଚ୍ୟାନେଲ୍ ଥି, ସେମାନକେ ବି ବହୁତ ବହୁତ ଧନ୍ୟବାଦ ଏ, ଯେ ଦେଖିକିରି ଭଲ୍ ଲାଗଲା ଲାଇକ୍ଟେ କଲେ, ସେୟାର ବି କରୁଛନ୍, ସବସ୍କ୍ରାଇବ୍ ବି କରୁଛନ୍। ହେଲେ କାଣା ଭୁଲ୍ ଅଛି ମୋର୍? ସାୟଦ୍ ମୋର୍ ୟୁଟ୍ୟୁବ୍ରେ କିଛି ଗଲତି ଥିବା, ୟା ତ ମାନେ ମୋର୍ ଚ୍ୟାନେଲ୍ ସେଟିଂ ଥି ବିଗଡ଼ି ଥିବା, ସେଟା ମୁଇଁ କହି ନାଇଁ ପାରେ। ଅଡ଼ିଏନ୍ସ ଆସୁଛନ୍, କିନ୍ତୁ ମୋର୍ ଚ୍ୟାନେଲ୍କେ ଦେଖୁଛନ୍, 90% ଦେଖୁଛନ୍, ହେଲେ ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ ନାଇଁ କରବାର୍। ମାନେ କାଁ ହେଲା ଯେ ଆପଣମାନେ ସବସ୍କ୍ରାଇବ୍ ନାଇଁ କରବାର୍? ଭାବୁଥିବେ, ଇ କାଣା ଖାଲି ତାର୍ ଲାଇଫଷ୍ଟାଇଲ୍ଟା ଦେଖଉଛେ, ଶିଖବାର୍ ଜିନିଷ୍ କିଛି ନାଇଁ ଛାଡ଼ବାର୍ କହି ଭାବୁଥିବେ। ଠିକ୍ ହେ, ହେଲେ ସେ ସବୁ ଜିନିଷ୍କେ ମୁଇଁ ଇହାଦେ ଯଦି ଛାଡ଼ମି ବେଲେ, ମୋର୍ ପାଖେ ଏକଲା ମୁଇଁ କାଣା କରମି? ମୋବାଇଲଟେ ଧରିକିରି ସୁଟିଂ କରମି, ୟା କେନ୍ ଜିନିଷ୍ଟେ ଧରିକିରି ମୁଇଁ କାଣା କରିପାରମି? ହେନ୍ତା ହେଇଯାଉଛେ। ମାନେ ସବୁବେଲେ ଦୁଇ ଜଣକର୍ ସାଥ୍ ଦରକାର୍ ଏ। ଦୁଇ ଜଣକର୍ ମାନେ ଏକଲା ବି ସମସ୍ତେ କରିପାରବେ, ହେଲେ ମୁଇଁ ଯେନ୍ ଜିନିଷ୍ଟେ ବି କରମି ବେଲେ ମୋର୍ ପାଖେ ଷ୍ଟାଣ୍ଡ ବି ନାଇଁନ, ଖାଲି ମୋବାଇଲ୍ ଅଛି। ତ ମୋବାଇଲ୍ ଥି ମୁଇଁ କେନ୍ତା ସୁଟିଂ କରିକି ଛାଡୁଛେ ଦେଖୁନ୍। ତ ଧୀରେ ଧୀରେ କରି ସେ ପ୍ରୋବ୍ଲେମଟା ବି ସଲ୍ଭ ହେବା। ଅଙ୍କୁଶର ବାପା ଆର ମାସେ ଆସୁଛନ୍। ଯେନ୍ସି ବି ହଉ, ନୂଆ ଜିନିଷ୍ ଯେନ୍ଟା ବି ହେବା, ମୁଇଁ ଆପଣମାନଙ୍କୁ ସେୟାର କରମି।